ଜୟ ମା ସମଲେଇ, ଜୁହାର। ମୁଇଁ ସ୍ୱାଗତ କରୁଛେଁ ଆପଣଙ୍କୁ ଆମର ଦାଦା ଭାଇ ଲାଇଫଷ୍ଟାଇଲ୍ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଆର୍ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍‌କେ। ଇତାର ବ୍ଲଗ୍‌ରେ ଆଗକେ ଯାଇକରି ଦେଖମା, ଯେନ୍ଟା କି ଆମର୍ ଶ୍ରୀ ବିଶ୍ଵେଶ୍ୱର ବାବା ମନ୍ଦିର ସରଣ୍ଡାର ଦ୍ୱାଦଶ ଜ୍ୟୋତିର୍ଲିଙ୍ଗ ମାନକର୍ ରତ୍ନବୁଦ୍ଧ ଉତ୍ସବ ଚାଲିଛେ। ତ ଆମେ ଆଗକେ ଯାଇକରି ଦେଖମା ଆର୍ ଯାଇକରି ମହାପ୍ରଭୁଙ୍କର ଦର୍ଶନ କର୍ମା ଆରୁ ଯାତ୍ରାର ମଜା ନେମା। ତ ଯେନ୍ତା କି ଦେଖି ପାରୁଥିବେ ଆପଣମାନେ, ଆମର ବରଗଡ଼ ରୋଡ ଆଡ଼ୁ ଆସ୍ଲା ବେଲକେ ଠିକ୍ ମନ୍ଦିରଟା ଆମର ରାଇଟ୍ ସାଇଡ୍‌ରେ ଅଛେ। ସମ୍ବଲପୁର ରୋଡରୁ ଆସ୍ଲା ବେଲକେ ଠିକ୍ ମନ୍ଦିରଟା ଆମର ଯେନ୍ଟା କି ଲେଫ୍ଟ ସାଇଡ୍‌ରେ ଅଛେ। ତ ଆଗକେ ଦେଖି ପାରୁଥିବେ, ଯେନ୍ଟା କି ଆମର ମନ୍ଦିରକେ ଗଲା ବେଲକେ ଠିକ୍ ରାଇଟ୍ ସାଇଡ୍‌ରେ ସରଣ୍ଡା ଗାଁ ଭିତରକେ ରାସ୍ତା ଯାଇଛେ, ଆଉ ସିଧା ରାସ୍ତା ଆମର ମନ୍ଦିର ଭିତରକେ। ମନ୍ଦିରର ଗେଟ୍। ତ ମନ୍ଦିର ଭିତରକେ ଯିବାର୍ କେ ଆହୁରି ବି ରାସ୍ତା ଅଛେ, ତ ଆଗକେ ଯାଇକରି ଆମେ ଦେଖମା। ଆଇଛ, ତମେ କେଡ଼େ ପଲେଇ ଆଇଛ ବୋଲଛେଁ। ହଁ। ଆର୍ ଭାଇ, କଲସ୍ ଯାତ୍ରା ସରିଗଲା ପରେ ଆମେ ଆଗକେ ଯିମା ମନ୍ଦିର୍ ଆଡ଼କେ। ତ ଇଠାନେ ଯେନ୍ତା ଗଲା ବେଲକେ ଭିଡ଼ ଦେଖି ପାରୁଥିବେ ଆପଣମାନେ, କେତ୍କିରି ଭିଡ଼ ହେଇଛନ୍ ଯେ। ଆଉ ଯେନ୍ଟା କି ରାଇଟ୍ ସାଇଡ୍‌ରେ ଆମର୍ ଅନ୍ନକୂଟ ବି ଚାଲିଛେ। ତ ଆମେ ମନ୍ଦିର୍ ଆଡ଼କେ ଯିମା ଆର୍ ଆଗକେ ଯାଇକରି ଦେଖମା। ତ ଯେନ୍ତା କି ଦେଖି ପାରୁଥିବେ, ଆମର୍ କର୍ତ୍ତା ମାନେ ହୋମ ଯଜ୍ଞ କରି ପୂଜା କାର୍ଯ୍ୟକେ ଆଗକେ ବଢ଼ଉଛନ୍। ତ ଆମେ ମାନେ ଏଇଠାନେ ଦେଖି ସାରଲା ପରେ ଆଗକେ ଯିମା ଆରୁ ମନ୍ଦିର୍‌କେ ଯାଇକରି ଯେନ୍ଟା କି ଆମର୍ ଖାସ୍ କରି ରତ୍ନବୋଧ ଉତ୍ସବ ଚାଲିଛେ, ସେଟା ଯାଇକରି ଆଗକେ ଦେଖମା। ତ ଭାଇ, ଫାଇନାଲି ଆମେ ମନ୍ଦିର୍‌କେ ପହଞ୍ଚି ଯାଇଛୁଁ। ଆର୍ ଇଟା ଦେଖୁଥିବେ ଯେନ୍ଟା ଆମର୍ ବିଶ୍ଵେଶ୍ୱର ବାବା ମନ୍ଦିର୍, ଆଉ ଇଟା ଯେନ୍ଟା ଅଛେ ଆମର୍ ହନୁମାନ ମନ୍ଦିର୍। ତ ଆଗକେ ଯିମା ଆର୍ ଦେଖମା, ଯେନ୍ଟା ଆମର୍ ରତ୍ନବୋଧ ଉତ୍ସବ ହଉଛେ, ଇଟା ଦେଖି ପାରୁଥିବେ। ଯେନ୍ଟା କି ଆମର୍ ଦ୍ୱାଦଶ ଜ୍ୟୋତିର୍ଲିଙ୍ଗ ମାନେ 12ଟା, ସବୁଥିର୍ ରତ୍ନବୋଧ ଉତ୍ସବ ଚାଲିଛେ। ତ ପୁରା 12ଟା ଯାକିର୍ ମନ୍ଦିର୍‌ର ଆମର୍ ଯେନ୍ ରତ୍ନବୋଧ ଉତ୍ସବ ଚାଲିଛେ, ସବୁ ଧାଡ଼ି ଧାଡ଼ି ହେଇକରି ପୁରା 12ଟା ଅଛେ। ତ ଇ ସବୁଥିର୍ ରତ୍ନବୋଧ ଉତ୍ସବ ଲାଗି ଏତ୍କି ଭିଡ଼ରେ ଭାଇ, ଏତ୍କି ଯାତ୍ରା ପରବ ହଉଛେ। ଆର୍ ଭିଡ଼ ବେଲେ ଭାଇ ପୁରା ଅଲଗା ପ୍ରକାର ଭିଡ଼, ଯେନ୍ତା କି ଆମର୍ ଶିବରାତ୍ରରେ ଯେନ୍ତା ଭିଡ଼ ହେସନ୍, ହେତ୍କିରି ଭିଡ଼ ହେଇଛନ୍। ତ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଲାଇକ୍ କରୁନ୍, ସେୟାର କରୁନ୍ ଆର୍ କମେଣ୍ଟ କରୁନ୍। ଆର୍ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍। ଜୟ ମା ସମଲେଇ, ବିଶ୍ଵେଶ୍ୱର ବାବା କି ଜୟ।